ହେ ଗାଇଜ୍, ଜୟ ମା ସମଲେଇ। ଆପଣମାନଙ୍କୁ ସମସ୍ତଙ୍କୁ ଶୁଭଶ୍ରୀ ସମ୍ବଲପୁରୀ ୱାର୍ଲ୍ଡରେ ବହୁତ ସାରା ସ୍ୱାଗତ। ଆପଣମାନେ କେନ୍ତା ଅଛନ୍ ଯେ କହେବେ? ଆମେ ତ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ମା ସମଲେଇଙ୍କ କୃପାରୁ ଭଲରେ ଥିବେ। ଆଉ ଏଟା ସଂକ୍ରାନ୍ତି ଦିନର ଭିଡିଓ ଏ, ଯେନ୍ଟା କି ମୁଇଁ ଏଟା ସକାଲୁ ଷ୍ଟାର୍ଟ କରୁଛେଁ। ଆଉ ଏଟା ମୁଇଁ ସୁଜି ହଲୁଆ ଟିକେ ବନାମି, ତ ସେଥିର୍ଲାଗି ଏଟା କଢ଼େଇ ବସେଇ ଦେଇଛେଁ। ଆଉ ସେଥିରେ ଘି 2 ଚାମଚ ବାଗିର୍ ଦେଇ ଦଉଛେଁ। ଆଉ ସେଥିରେ ସୁଜି ଟିକେ ଦେଇକିରି ମାନେ ଭାଜି ଦେମି। ଆଉ ସେଟାକେ ମୁଇଁ ସୁଜି ହଲୁଆ ବନାମି। ଆଉ ଉପାସ ଦିନ ଏନ୍ତାଟା ମୁଇଁ ଟିକେ ବନାସି, ମାନେ ସେମିଆ ହେଲା କି ସୁଜି ହେଲା, ଯେନ୍ଟା ହେଲେ ଟିକେ ସକାଲୁ ବନେଇ ବନା ଦେସି। ଆଉ ଖାଇ ଖୁଆକିରି ତାପରେ ରନ୍ଧାବଢ଼ା ଷ୍ଟାର୍ଟ କରସି। ଆଉ ସକାଲୁ ପରଟା ପୁରଟି ବନେଇଥିଲି, ଦୁଇ ବାପୁ ଖାଇଥିଲେ। ଆଉ ତାପରେ ଏଇଟା ମୁଇଁ ଗ୍ୟାସ୍ ଗୁସା ପୁଛିକରି ଗଧା ପଧା ସାରିଲା ଉତରୁ ତାପରେ ଏଇଟା ମୋର୍ ଲାଗି ମୁଇଁ ସୁଜି ହଲୁଆ ଟିକେ ବନଉଛେଁ। ଆଉ ବାବୁ ଘର ତ ସ୍କୁଲ ଛୁଟି ଥିଲା, ସେମାନେ ଦୁହି ଭାଇ ଭଉଣୀ ଛୁଟି ମାନେ ଦିନେ ସ୍କୁଲ କେତେ ମାନେ ନାଇଁ ଯାଉଁ, ଆର ଦିନ ତାକର ଏକ୍ଜାମ୍ ଥିଲା, ତ ସେଥିର୍ଲାଗି ସେମାନେ ସ୍କୁଲ ଯାଇ ନାଇଁ ଥାଇ ଘରେ ଥିଲେ। ଆଉ ଦୁଇ ଭାଇ ଭଉଣୀ ଘରେ ଥିଲେ ଆର୍ ନାଟ୍ କରୁଥିଲେ। ପଢ଼ାପଢ଼ି ସାରିକି ସେମାନେ ଇଆଡ଼୍ ସିଆଡ଼୍ ହଉଥିଲେ ସେତ୍କି ବେଲକେ। ଆଉ ଏଇଟା ମୋର୍ ଲାଗି ମୁଇଁ ସୁଜି ହଲୁଆ ଟିକେ ବନେଇ ଦଉଛେଁ। ଆଉ ଏନ୍ତା ଟିକେ ବନେଇ ଦେଇଥିଲେ, ତାପରେ ଯେତେବେଲେ ଖାନା ପିନା କଲେ ବି ଚଲସି। ଅରୁଆ ଭାତ୍ ଆଜି ରନ୍ଧା ହେବା, ତ ପୁରା ସାଧା। ସଂକ୍ରାନ୍ତିରଟା ମୁଇଁ ସଂକ୍ରାନ୍ତି ମାନସି, ତ ସେଥିର୍ଲାଗି ଅରୁଆ ଭାତ୍ ହିଁ ରାନ୍ଧମି। ଆଉ ଦେଖୁନ୍, ଏଇଟା ମୋର୍ ସୁଜି ହଲୁଆ ରେଡି ହେଇଗଲା। ଆଉ ଏଥିରେ କାଜୁ, କିସମିସ୍, ପିସ୍ତା ବାଦାମ ଏନ୍ତିକି ଟିକେ ଦେଇକରି ବନାବେ ଭଲ୍ ଲାଗ୍ସି। ମୁଇଁ ସେ ସବୁ କିଛି ନାଇଁ ଦେଇ, ବାଦାମ ଟିକେ ଖାଲି ଦେଇ ଦେଇଛେଁ। ଆଉ ଘି ଟିକେ, ଗୁଆ ଘି ଟିକେ ଦେଇକରି ଏଇଟା ମୁଇଁ ବନେଇଛେଁ। ଆଉ ବହୁତ ଟେଷ୍ଟି ଥିଲା, ବଢ଼ିଆ ଲାଗୁଥିଲା। ଆମର୍ ବାବୁ ବି ଏନ୍ତାଟା ବହୁତ ପସନ୍ଦ କରସି। ସୁଜି ହଲୁଆ ହେଲା, ସେମିଆ ହେଲା, ଟିକେ ମିଠା ଜିନିଷ ଯେନ୍ଟା ବି ହେଲେ ତାର୍ ମିଠାଟା ବହୁତ ଫେଭରେଟ୍ ଏ। ଆଉ ସେ ବି ପସନ୍ଦ କରସି, ଖାଏସି ସେ ବି ଟିକେ। ହେଲେ ସେ ନାସ୍ତା ପତର କରିଥିଲା ନ, ମୁଇଁ ଆଉ ତାର୍କେ ଆଉ ନାଇଁ ଡାକିନ। ଆଉ ସେ ତ ସବୁବେଲେ ତଲେ ଉପରେ ହିଁ ବିଲକୁଲ ରହେ ନାଇଁ, ଯେନ୍ଟା କେତେବେଲେ କରବେ ଡାକବେ ବେଲେ ସେ ଉପରକେ ଚଢ଼ସି। ତ ଦେଖୁନ୍, ଏଟା ମୁଇଁ ଅମୃତମଣ୍ଡା ତରକାରୀ ହିଁ ବନାମି। ଆଉ ଅମୃତମଣ୍ଡା ଟିକେ ଟିକେ ପାଚି ଆସିଥିଲା ନ, ମିଠା ମୁଠି ଲାଗ୍ବା କାଁ ବୋଲୁଥିଲି, ହେଲେ ମିଠା ନାଇଁ ଲାଗୁଥାଇ, ବହୁତ ଟେଷ୍ଟି ଥିଲା, ବଢ଼ିଆ ଲାଗୁଥିଲା ତରକାରୀଟା। ଅରୁଆ ଭାତ ସାଙ୍ଗେ ଏନ୍ତା ତରକାରୀ କରବେ, ମିକ୍ସ ତରକାରୀ କରବେ କି ଅମୃତମଣ୍ଡା ତରକାରୀ କରବେ କି ବନ୍ଧାକୋବି ତରକାରୀ କରବେ, ଏନ୍ତାଟା ବହୁତ ବଢ଼ିଆ ଲାଗ୍ସି। ଆଉ ଅରୁଆ ଭାତ ସାଙ୍ଗେ ଖଟା ଟିକେ ବି ବନାଲେ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ମୁଇଁ ଚାଉଲ୍ ବି ଲଗେଇ ଦେଇଥିଲି ନ, ଆଉ ଭାତ ଫୁଟି ବସିଥିଲା ନ। ତାରପରେ ଦେଖୁନ୍, ଏଟା ମୁଇଁ ପରିବା ପତର କାଟି ଦଉଛେଁ। ଆଉ ବହୁତ କମ୍ କମ୍ ପରିବା ଆପଣମାନଙ୍କୁ ଲାଗୁଥିବା, ଆମେ ତ ଦୁଇ ଜଣ, ତ ସେଥିର୍ଲାଗି ମୁଇଁ ଏତ୍କି ହିଁ ପରିବା କାଟୁଛେଁ। ଆଉ ଆଲୁ ବେଶୀ ଟିକେ ନାଇଁ ଦେବା, ଆଲୁ ସେ ଟିକେ ପସନ୍ଦ ନା କରବାର୍ ଇହାଚିନି, ମାନେ ଡାଇବେଟିସ୍ ସମସ୍ତଙ୍କୁ ହଉଛେ ନା, ତ ସେଥିର୍ଲାଗି ଆଲୁ ଉଲା ଟିକେ ବେଶୀ ନାଇଁ ପକାବୁ କେନ୍ସିଥି ବୋଲଛନ୍। ଆଉ ଆଲୁ ପକେଇଥିଲେ ବି ସେ ବାଛିକିରି ଖାଇ ଦଉଛନ୍। ଆଲୁ ଉଲା ମୁଇଁ ଟିକେ ବେଶୀ ନାଇଁ ଦେବାର୍ ଇହାଚିନି। ଯେନ୍ ଭଜା ଭୁଜି ଭାଜିଲେ ତ ଆଲୁ ନାଇଁ ଦେଲେ ନାଇଁ ଚଲେ, ହେଲେ ବି ସେ ବାଛିକି ଟିକେ ଖାଉଛନ୍। ଆଉ ସେ ଇଆଡ଼ୁ ସିଆଡ଼ୁ ଟିକେ ଖାଇବାଟା ଟିକେ ପସନ୍ଦ ନାଇଁ କରନ୍, ଯେନ୍ଟା ବି ହେଲା। ଆଉ ଯେନ୍ଟା ବି ରାନ୍ଧବୁ, ଗୁଟେ ରାନ୍ଧବୁ, କିନ୍ତୁ ଭଲ୍ କରି ରାନ୍ଧବୁ ବୋଲିକି ସେ ସବୁବେଲେ କହେସନ୍। ଆଉ ଅବଡ଼ଙ୍ଗ ଜବଡ଼ଙ୍ଗ କରି ସେ ରାନ୍ଧଲେ ପସନ୍ଦ ହିଁ ନାଇଁ କରନ୍। ତ ଦେଖୁନ୍, ଏଟା ମୁଇଁ ଛୋଟ୍ଟେ ପ୍ରେସର୍ କୁକର୍ ରଖିଛେଁ, କୁନୁଟେ, ଯେନ୍ଟା କି ଆମର୍ ଦୁଇ ଜଣଙ୍କର ଭଏର୍ ହେଇଯାଏସି। ଆଉ ଦାଏଲ୍ ହେଲା କି ତରକାରୀ ପତର ହେଲା, ପ୍ରେସର୍ କୁକର୍ ମୋର୍ ଠିକ୍ ସାଇଜ୍ର ଅଛେ ଆମର୍ ଦୁଇ ଜଣିଆଟା। ଆଉ ଏଥିରେ ହିଁ ମୁଇଁ ରାନ୍ଧମି। ତ ଦେଖୁନ୍, ଏଟା ବସେଇଦେଲି ନ ପ୍ରେସର୍ କୁକର୍। ବାବୁ ଘରର୍ ଦୁଇ ଭାଇ ଭଉଣୀ ଆଜି ସ୍କୁଲ ନାଇଁ ଯାଇଥାଇ, ଘରେ ଦୁଇ ଜଣ ଥିଲେ। ଏକ୍ଜାମ୍ ମାନେ ଷ୍ଟାର୍ଟ ହେଇଗଲାନ, ମାନେ ତ ସେଥିର୍ଲାଗି ଦୁଇ ଜଣ ଆମେ ସ୍କୁଲ ନାଇଁ ଯାଉଁ ଆଉ ଘରେ ପଢ଼ମୁ ବୋଲିକି ଦୁଇ ଜଣ ଯାକ ରହିଗଲେ। ଆଉ ଦିନେ ମାନେ ସେ ଦିନଟା ପଢ଼ା ଥିଲା, ଆର ଦିନ ଫେର୍ ବାହୁଡ଼ା ଛୁଟି ଥିଲା, ତ ସେଥିର୍ଲାଗି ଆମେ ଦିନକର୍ ଲାଗି ନାଇଁ ଯାଉଁ ବୋଲିକି ଦୁଇ ଜଣ ଘରେ ହିଁ ରହିଗଲେ। ଆଉ ତାପରେ ଦେଖୁନ୍, ଏଟା ମୁଇଁ ଦେଇ ଦଉଛେଁ ପ୍ରେସର୍ କୁକର୍ରେ ତେଲ୍ ଟିକେ, ଆଉ ସେଥିରେ ଜିରା ଟିକେ ଦେଇଦେମି, ଶୁଖା ମିର୍ଚା ଟିକେ ଖୁଟିକି ଦେଇଦେମି, ଯେନ୍ଟାକି ଟିକେ ରୁକ୍ ରୁକ୍ କଲେ ତରକାରୀଟା ବହୁତ ଟେଷ୍ଟ ଆଏସି। ତ ସେଥିର୍ଲାଗି ଜିରା ଫୁଟିଗଲା ଉତରୁ ମୁଇଁ ଦେଇଦେମି ଶୁଖା ମିର୍ଚା। ତ ଦେଖୁନ୍, ଶୁଖା ମିର୍ଚା ଦେଇ ସାରିଲା ଉତରୁ ଏଥିରେ ଯେନ୍ ପରିବା କାଟିକି ରଖିଥିଲି, ସେ ପରିବା ମାନଙ୍କୁ ଦେଇ ଦଉଛେଁ। ଆଉ ବୁଟ୍ ଦାଏଲ୍ ବି ରାତିରେ ମୁଇଁ ଭିଜେଇକି ରଖିଥିଲି, ସେ ବୁଟ୍ ଦାଏଲ୍ ଟିକେ ବି ଦେଇ ଦଉଛେଁ। ଆଉ ବୁଟ୍ ଦାଏଲ୍ଟା କେନ୍ତା ଦେଲି ବୋଲି ନା ଭାବବେ, କାଏଁ ବେଲେ ମୁଇଁ ସନ୍ଧ୍ୟାରେ ଗାଧି ଗୁଧା ସାରିକିରି ବୁଟ୍ ଦାଏଲ୍କେ ବତରେଇଥିଲି, ଆଉ ସେଟାକେ ହିଁ ତ ଏଇଟା ତରକାରୀ ରାନ୍ଧମି। ତ ଦେଖୁନ୍, ସବୁ ଦେଇ ସାରିଲା ଉତରୁ ଏଇଟା ମସଲା ମାନେ ଦେଇଦେମି। ନୁନ୍ ଟିକେ ଦେଇ ଦଉଛେଁ, ତାପରେ ଗୁଣ୍ଡ ହଲ୍ଦି, ମିର୍ଚା ମସଲା ଯେନ୍ଟା ବି ଦେବାର୍ କଥା, ଗୁଣ୍ଡ ମସଲା ଦେଇକରି ହିଁ ରନ୍ଧା ହେବା। ଆଜି ବିନା ପିଆଜ ଲେସୁନ୍ର ହିଁ ରନ୍ଧା ହଉଛେ ସବୁ, ଯେନ୍ଟା ବି ରନ୍ଧା ହଉଛେ। ତ ଦେଖୁନ୍, ସବୁ ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ ସବୁ ଦେଇଦେଲି। ଆଉ ଏଥିରେ ଟମାଟର ଗୁଟେ ଦିଆ ଲାଗ୍ବା, ଯେନ୍ଟା କି ଟିକେ କର୍ ଖଟା ଲାଗ୍ବା। ଖଟା ଲାଗଲେ ଅମୃତମଣ୍ଡା ତରକାରୀଟା ଟିକେ ଭଲ୍ ଲାଗ୍ସି, ତ ସେଥିର୍ ଲାଗି। ଆଉ ବୁଟ୍ ଦାଏଲ୍ ବି ଦେଇଦେଲି ନ ଦେଖୁନ୍। ସବୁ ଦେଇ ସାରିଲା ଉତାରୁ ଇଟା ଭଲ୍ କରି ଟିକେ ମିଶେଇ ଦଉଛେଁ। ଆର୍ ଟିକେ ଢାପି ଦେମି, ଯେନ୍ଟା କି ଟିକେ ହାଲକା ପାନି ବାହାରବା। ତାରପରେ ଫେର୍ ପାନି ଟିକେ ଦେଇକରି ସିଟି ଲଗେଇଦେମି। ତ ଦେଖୁନ୍, ମୋର୍ ତରକାରୀ ବସିଗଲା। ଆର୍ ତାରପରେ ଇଟା କପଡ଼ା କାଚିକି ରଖିଥିଲି, ଆଉ ସେଟା ଉଲିକରି ଆନିକରି ଗଦେଇ ବି ଦେଇଥିଲି। ହେଲେ ଚଉଥା ନାଇଁ ହେଇଥେନ, ସେଟା କଧରି କଧରି କରି ସେ କପଡ଼ା ଯାକ ଥିଲା। ଆର୍ ଦୁହି ବାପ୍ ପୁକର୍ ପ୍ୟାଣ୍ଟ ସାର୍ଟ, ବାବୁର୍ ସ୍କୁଲ ପ୍ୟାଣ୍ଟ ସାର୍ଟ ଆର୍ ତାକର୍ ପ୍ୟାଣ୍ଟ ସାର୍ଟ ଏନ୍ତା କରି କଚା ହେଇଥିଲା। ଆଉ ସେଟା ହିଁ ଗଦା ହେଇଥିଲା, ଚଉତା ଚଉତି ନାଇଁ ହେଇଥେନ। ଆଉ ଏଟା ରନ୍ଧା ବଢ଼ା, ତରକାରୀଟା ବସେଇ ଦେଇକରି କପଡ଼ାଟା ଚଉତି ଦେସି ବୋଲିକରି ଏଟା କପଡ଼ା ଯାକ ସବୁ ଚଉତି ଦଉଛେଁ। ଆର୍ ସେତ୍କି ବେଲକେ ଦୁଇ ଭାଇ ଭଉଣୀ ବି ଉପରକେ ଆସବେ ଇହାଚିନି। ଆଉ ଯେନ ବି ଥିବେ ଦୁଇ ଜଣ, ଛୁଟି ଦିନ ଘରେ ରହିଲେ ସେ ତାକେ ନାଇଁ ଦେଖଲେ ଅଥା, ସେ ତାକେ ନାଇଁ ଦେଖଲେ ଅଥା, ଦୁହେଁ ଦୁହିକୁ ଖୋଜା ନୁରା ହେଇକରି ସେମାନେ କିନ୍ଦ୍ରି ବୁଲୁଥିସନ୍। ଆଉ ଦୁଇ ଜଣ ପାଖେ ପାଖେ ଥିଲେ ସେମାନଙ୍କୁ ଭଲ୍ ଏ। ଆର୍ ଟିକେ ଛଡ଼ା ବଡ଼ା ହେଇଗଲେ ଏତକ ଖୋଜା ନୁରା ଦୁହିକର୍ଟା ଚାଲସି। ଆର୍ ସେ ପିଠୁଆ ଉଠୁଆ ଭାଇ ଭଉଣୀ ବାଗିର୍ ଦୁଇ ଜଣ ସବୁବେଲେ ପାଖେ ପାଖେ ହିଁ ଥିସନ୍। ଆର୍ ମୂଳରୁ ରହିଗଲେନ ଦୁଇ ଜଣ ସାଙ୍ଗେ ସାଙ୍ଗେ, ତ ସେଥିର୍ଲାଗି ଦୁଇ ଜଣ ଘାଏ ବି ସାଙ୍ଗ ଛଡ଼ା ଛୁଡ଼ି ନାଇଁ ହୁଅନ୍। ତ ସେଇଟା, ଏଇଟା ଦେଖୁନ୍, କପଡ଼ାଟା ତ ମୁଇଁ ଚଉତି ଦଉଛେଁ। ବର୍ଷା ବୁର୍ଷି ଦେଖିକରି କପଡ଼ା ମାନେ କାଚବାର୍ କେ ହଉଛେ। ଆଉ ଏ ପ୍ୟାଣ୍ଟ ସାର୍ଟ ମାନେ ସ୍କୁଲର ତ ନାଇଁ କାଚଲେ ନାଇଁ ଚଲେ, ଯେନ୍ଟା କି ଆଉ ଜିନ୍ସ ପ୍ୟାଣ୍ଟ ପୁଣ୍ଟା ମାନେ ବି ଖରା ଖୁରି ଟିକେ ଦେଖିକରି କାଚବାର୍ କେ ହଉଛେ। ମଝି ମଝିରେ ବର୍ଷା ହେଇଯାଉଛେ, ତ ସେଥିର୍ ଲାଗି ବୋଲି। ତ ଦେଖ। ସେ ବହିଟା ଆନବୁ ବେଲେ ଲେଖିଦେମି ରେ ବାବୁ। ଯେତେବେଲେ ବି ଆନବୁ। ତ ଦେଖିମି ବୋଲଛେ, ଆନିକି ଲେଖିଦେମି, ତ ପଢ଼ୁଥିବୁ ତ ନା? ଲେଖି ଦେଇଥାଉଁ ଯୋଡ଼େ ଚାପ୍ଟର। ତୁଇ ପାଠ ପତ୍ର ପଢ଼ି ସାରିଲନ? ହଁ। ପଢ଼ି ସାରିଲିନ। ମୁଇଁ ଏମାନେ ପଢ଼ି ସାରିଲିନ। କାଣା ଦେବେ କେଁ? କାଣା ଦେବେ? ମାମାକେ ମାଗି ଯିବୁ ରେ? ତ ଦେଖୁନ୍, ଏଟା ପାଖେ ଏଟା ନାଚି ନାଚିକିରି ମୋବାଇଲଟା ପକେଇ ଦେଇଥିଲାନ। ଆର୍ ଆମେ ତର୍ସରେ ଦୌଡ଼ି ଆଇଲି ନା, ତ ଆଜି ମୋବାଇଲଟା ପୁରା କୁରକୁଟି ହେଇଯାଇଥିତା। ତ ଦେଖୁନ୍, କାଣା କାଣା ରନ୍ଧା ହେଇଥିଲା ଯେ ଅଲୁଆ ଭାତ, ଏଟା ଦାଲି ରନ୍ଧା ହେଇଛେ, ଆଉ ଅମୃତମଡ଼ା ତରକାରୀ, ଆଉ ଟମାଟର ଖଟା। ଟମାଟର ଖଟାଟା ଯେନ୍ତା ଦିଶୁଥିଲା ଯେ ସେ ଖଟା ତିନ ଏକା ଭାତ ଖାଇଦେମି ବୋଲବେ। ଦେଖୁନ୍, ପୁରା ବହୁତ ସୁନ୍ଦର ଦିଶୁଥିଲା, ଖାଇଲା ବେଲେ ବହୁତ ଟେଷ୍ଟ ବି ଥିଲା ଟମାଟର ଖଟାଟା। ତାରପରେ ଏଇଟା ଦେଖୁନ୍, 4 ବଜେ ଆଡ଼ର ଭିଡିଓ ଏ। ଏଇଟା 4 ବଜେ ଆଡ଼େ ଯେନ୍ ବାସନ ବୁସନା ମାଜିକି ରଖିଥିଲି, ଏଇଟା ସବୁ ରଖା ଥୁଆ କରିଦଉଛେଁ। ଫେର୍ ରାତିର ରନ୍ଧା ବଢ଼ା ଫେର୍ ଷ୍ଟାର୍ଟ କର୍ମା। ତ ଦିନ ଯାକ କାମ ଧନ୍ଦା, କାମ ଧନ୍ଦା ତିନ ଦିନଟା ସରି ଯାଉଛେ। ତ ଦେଖୁନ୍, କେତେ କାମ କରବାର୍ କେ ପଡୁଛେ ଯେ। ଏଇଟା ବାସନ ବୁସନା ମାଜିକି ରଖିଦେଇଥିଲି, ଆଉ ଏଇଟା ସବୁ ଷ୍ଟାଣ୍ଡ ମାନକେ ରଖି ଦଉଛେଁ। ତାପରେ ଫେର୍ ରୁଟି ତରକାରୀ ଷ୍ଟାର୍ଟ ହେଇଯିବା। ଆଉ ରୁଟି କଲା ବେଲକେ ଯେନ୍ ବାଧକ ଲାଗୁଛେ ନା କହନ, ଗରମ ତି ପୁରା ଭିଜି ଯିବାର୍ କେ ହଉଛେ। ଆଉ ରୁଟି କରି ସାରୁନ୍ ସାର୍ କେନ୍ତି କରି ଗାଧି ଯିମି ବୋଲିକେ ଭାବବାର୍ କେ ହଉଛେ। ଆଉ ଗାଧଲେ ଯାଇକି ଟିକେ ହାଏ ଲାଗୁଛେ। ତ ମୁଇଁ ସେଥିର୍ଲାଗି ବଡ଼େ ପୁରୁ ରାନ୍ଧି ରୁନ୍ଧା ଦେସି। ଆଉ ଗାଧି ପାଧି କିନା ମୁଇଁ ମତେ ରହେଲେ ଭଲ୍ ଲାଗ୍ସି କାମ୍ ବୁତା ସାରି କରି। ତାରପରେ ଦେଖୁନ୍, ରନ୍ଧା ବଢ଼ା ଏଇଟା ଷ୍ଟାର୍ଟ ହେଇଗଲାନ। ଏଇଟା ଆଲୁ ତରକାରୀ କରମି ଆଉ ପରଟା ବନାମି। ତ ସେଥିର୍ଲାଗି ଏଇଟା ତରକାରୀ କରିଦଉଛେଁ। ଆଉ ଏଥିରେ ଟମାଟର, ଅଦା ଟିକେ, ବାଦାମ ଟିକେ ଦେଇକିରି ବାଟିଥିଲି। ବାଦାମ ଟିକେ ଦେଇକିରି ବାଟିବେ ଆଉ ଆଲୁ ତରକାରୀ କରବେ, ବହୁତ ବଢ଼ିଆ ଲାଗ୍ସି। ତ ସେଟାକେ ଦେଇ ଦେଇଛେଁ। ତାପରେ ଗୁଣ, ମିର୍ଚା ମସଲା ଦେଇ ଦେଇଛେଁ। ଆଉ ଏଟା ଭଲ୍ କରି ଟିକେ ମିଶେଇ ଦଉଛେଁ। ତରକାରୀ ପୁରା ହେବାର୍ ତକ୍ ମୁଇଁ ଆଉ ସୁଟ୍ ନାଇଁ କରିନ। ତ ଦେଖୁନ୍, ତାରପରେ ଏଇଟା ରୁଟି। ଆଉ ଏ ଭିଡିଓଟା ମୁଇଁ ଇନ ହିଁ ଏଣ୍ଡ କରମି। ଆଉ ମୋର୍ ଭିଡିଓ ଆଗକେ ଆଉ କିଛି ନାଇଁନ। ଯଦି ମୋର୍ ଭିଡିଓ ପସନ୍ଦ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରିଦେବେ। ଆଉ ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ତ ଏଇ ଭିଡିଓ ମୁଇଁ ଇନ ଏଣ୍ଡ କରମି। ଆଉ କେନ୍ତା କେନ୍ତା ଭିଡିଓ ଦେଖବାର୍ କେ ଆପଣମାନେ ଚାହୁଁଛନ୍, ସେ ଭିଡିଓ ମାନେ ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ଜଣାବେ। ତ ଠିକ୍ ଅଛେ, ଭିଡିଓଟା ମୁଇଁ ଇନ ଏଣ୍ଡ କରୁଛେଁ। ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ରହିଲି, ବାଏ ବାଏ।